ନମସ୍କାର, ମୁଇଁ ଆପଣଙ୍କର ଫେଭରେଟ୍ ଆରକେ ରକଷ୍ଟାର ରଘୁ ସେନା। ଆଜି ଗୁଟେ ସ୍ପେଶାଲ ଆନାଉନ୍ସମେଣ୍ଟ କରବା ଲାଗି ଆପଣମାନଙ୍କର ପାଖେ ମୁଇଁ ଆସଲି। ମାଟିର୍ କଳା, ଆପଣମାନେ ଶୁଣିଥିବେ, ମାଟିର୍ କଳା ଗୁଟେ ଅର୍ଗାନାଇଜେସନ ଅଛେ, ଆଉ ମାଟିର୍ କଳା ଗୁଟେ ୟୁଟ୍ୟୁବ୍ ଚ୍ୟାନେଲ୍ ବି ଅଛେ। ଆକ୍ଚୁଆଲି ମାଟିର୍ କଳା ଆପଣମାନେ ବୁଝିପାରୁଥିବେ ନାଁରୁ, ମାଟିର୍ କଳାର ଯୋଉ ଅର୍ଗାନାଇଜେସନ ଅଛେ, ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ତାର ମୁଖ୍ୟ ଉଦ୍ଦେଶ୍ୟ ଆପଣମାନେ ଜାଣିଛନ୍? ଆକ୍ଚୁଆଲି ତାର ମୁଖ୍ୟ ଉଦ୍ଦେଶ୍ୟ ହେଲା ଆମର ଯେନ୍ ନେକ୍ସଟ ଜେନେରେସନ୍ ଆସୁଛନ୍, ଆମର ଜେନେରେସନ୍ ତକ୍ ତ ସେଟା ପହଞ୍ଚି ପାରିଛେ, ଆମର ନେକ୍ସଟ ଜେନେରେସନ୍ ସେମାନେ ଆକ୍ଚୁଆଲି ଜାନି ନାଇଁ ପାରବା ଯେ ଆମର ମାନେ ଆମର ପରମ୍ପରା, ଆମର ସଂସ୍କୃତି, ଆମର ଯେନ୍ ଲୋକକଳା ଅଛି, ସେଟା ଧୀରେ ଧୀରେ କରି ଲୁପ୍ତ ହେଇଯାଉଛି। ଅଲରେଡ଼ି 1500ଟା ଗାଁ ବୁଲିକରି ମାଟିର୍ କଳା ଅର୍ଗାନାଇଜେସନ୍ ସେଟାକେ ବାହାର କରି କରି ଆନୁଛେ। ଯେହେତୁ ଆମର ଯେନ୍ ମାଟିର୍ କଳା, ମାଟିର୍ ସଂସ୍କୃତି ଅଛି, ମାନେ ମାଟିର୍ ସଂସ୍କୃତି ମାନେ ବହୁତ ବହୁତଟେ କଳା, ଯେନ୍ତାକି ଆମର ହେଇଗଲା ଆମର ଘୁଡ଼କା, ଢାପ୍, ରସରକେଲି, ମାଇଲା ଜଡ଼, ଚୁଟକୁ ଚୁଟା, ଯେତେ ବି ଅଛେ, ଏଭର ଜେନେରେସନ୍ ସେଟା ଜାନି ନି ପାରନ୍। ଆଉ ଏଭର ଜେନେରେସନ୍ ଯଦି ନାଇଁ ଜାନଲେ ବେଲେ ଆମର ପରମ୍ପରାକେ ବି ଟୋଟାଲ ପାସରି ଯିବେ ଯେ ଆକ୍ଚୁଆଲି ଆମର ପୂର୍ବପୁରୁଷ ମାନେ କାଣା କରୁଥିଲେ, ଇ ଆମର ମାଟିର୍ କଳା କେନୁ ଆସିଛେ, ଆମର ଇ ରସରକେଲି କେନୁ ଜନ୍ମ ହେଲା, ମାଇଲା ଜଡ଼ କେନୁ ଆସଲା, ଢାପ୍ କେନୁ ଆସଲା, ତାପରେ ଘୁମରା କେନୁ ଆସଲା, ନଚନିଆ, ବଜନିଆ, ଏନ୍ତା ବହୁତଟେ ଭେରାଇଟି ଅଛେ, ଯେନ୍ଟାକି ଆମେ ପଞ୍ଚବାଦ୍ୟ, ଯେନ୍ଟାକି ଆମେ ଜାନି ନି ପାରବାର୍। ଆକ୍ଚୁଆଲି ସେ ଜିନିଷ୍ ମାନକେ ଜାନବାର୍ ଲାଗି, ସେ ଜିନିଷ୍ ମାନେ କେନ୍ତା କରି ଆଗାମୀ ପିଢ଼ି ଜାନି ପାରବେ, ସେଥିର୍ ପ୍ରଚେଷ୍ଟାରେ ଅଛନ୍ ସବୁବେଲେ ମାଟିର୍ କଳା ଅର୍ଗାନାଇଜେସନ୍। ତ ଆପଣମାନେ ଯଦି ଆମର୍ ସଂସ୍କୃତିକେ ବଞ୍ଚେଇ କରି ରଖବାର୍ ଲାଗି ଚାହୁଁଛନ୍, ଆର୍ ଆମର୍ ସଂସ୍କୃତି ମାନେ କାଣା ଥିଲା ଆଗରୁ, ଆଉ କାଣା କାଣା ଲୁକି କରି ରହିଛେ, ଲୁକାୟିତ ହିସାବେ ରହିଯାଇଛେ, ସେଟାକେ ବାହାରକେ ଅନା ହଉଛେ। ତ ଆପଣମାନେ ମାଟିର୍ କଳା ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣ ବହୁତ ସଂଖ୍ୟାରେ ଲାଇକ୍ କରୁନ୍, ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍। ଯେହେତୁ ଆମକୁ ବି ଜାନବାର ଅଛେ ଯେ ଆକ୍ଚୁଆଲି ଆମର୍ ପୂର୍ବପୁରୁଷର ଆମର୍ ପରମ୍ପରା କାଣା ହେ। ସମସ୍ତଙ୍କୁ ନିୟତା ରହେଲା ଯେ ଥରେ ଥରେ ମାଟିର୍ କଳା ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନେ ଦେଖୁନ୍। ସମସ୍ତଙ୍କୁ ନମସ୍କାର।